ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ମୁନ୍ନା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମୁନ୍ନା ଆର୍ଟ। ଆଜି ମୁଇଁ ଗୁଟେ ନୂଆ ଭିଡ଼ିଓ ନେଇକରି ଆସୁଛେଁ। ଭିଡ଼ିଓ ଦେଖବାର୍ ଆଗରୁ ପ୍ଲିଜ୍, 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 ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦିଅନ୍ ଆଉ ବହୁତ ଲାଇକ୍ କରନ୍, ବହୁତ ସେୟାର କରନ୍। ଚାଲନ୍ ଦେଖମା ମୋର୍ ନୂଆ ଭିଡ଼ିଓ। ଆଜି ଗୁଟେ ୱାଲ୍ ଡେକର୍ ଡିଜାଇନ୍ କରାହଉଛେ, ଗୁଟେ ପତ୍ରର ଡିଜାଇନ୍। କାନ୍ଥରେ ଉଲାଲେ ବହୁତ ସୁନ୍ଦର ଦିଶବା। ଚାଲନ୍ ଦେଖମା। ଏଟା ଗୁଟେ କାର୍ଟୁନ୍ ପେଟି ନିଆ ହେଇଛେ, ସେ କାର୍ଟୁନ୍ ପେଟିକେ ଆର୍ଟ କରାହଉଛେ ପେନସିଲ୍ ଦ୍ୱାରା। ଦେଖନ୍, ଏଟା ସରିଗଲା, ଆର୍ଟ ସରିଗଲା ଗୁଟେ ପତ୍ର ଡିଜାଇନ୍। ତାପରେ ତାକେ ଗୁଟେ ବ୍ଲେଡ୍ ଦ୍ୱାରା କଟିଂ କରାହେବା। ଦେଖନ୍, ଗୁଟେ ବ୍ଲେଡ୍କେ ଭାଙ୍ଗି କରି ସେଟା ପଏଣ୍ଟେଡ୍ ବନେଇ କରି, ଏଟା ମୋର୍ ଟୁଲ୍ସ, ବ୍ରସ୍, କରନି ଅଛି ଛୋଟ ଛୋଟ। ଏଟା ୱାଲ୍ ପୁଟି ନିଆ ହଉଛେ, ୱାଲ୍ ପୁଟି, ତାର୍ ସାଙ୍ଗେ ମିଶା ଯିବା ଫେଭିକଲ୍, ଫେଭିକଲ୍ ନିଆ ହଉଛେ। ପୁଟି ଆର୍ ଫେଭିକଲ୍କେ ମିକ୍ସ କଲେ ବହୁତ ବଢ଼ିଆ। ଫେଭିକଲ୍ ନି ମିଶାଲେ ସେଟା କ୍ରାକ୍ ହେବା, ସେଥିର୍ଲାଗି ଫେଭିକଲ୍ ନିହାତି ମିଶାବାର୍ ପଡ଼ବା। ଏଟା ମିଶା ହଉଛେ, ମିକ୍ସ କରା ହଉଛେ ଫେଭିକଲ୍କେ। ବହୁତ ଭଲ୍ କରି ମିକ୍ସ କରବାର୍ ପଡ଼ବା ପୁରା। ବହୁତ ଦେଖନ୍, ପୁରା ପୁଟି ତିଆରି ହେଇଗଲା। ଏବେ ଛୋଟ୍ କରନି ଦ୍ୱାରା ସେଟାକେ ପାଖୁଡ଼ା ଡିଜାଇନ୍ କରାଯିବା, ପାଖୁଡ଼ା ମାନକେ ବହୁତ ବଢ଼ିଆ କରି। ମୋର୍ ଫାର୍ଷ୍ଟ ଟାଇମ୍ ଇଟା ଭିଡ଼ିଓ, କିଛି ଭୁଲ୍ ବି ହେଇପାରେ। ଦେଖନ୍, ଭଲ୍ ଲାଗ୍ବା। କାନ୍ଥିରେ ବହୁତ ବଢ଼ିଆ ଦିଶସି। ତାର୍ ଲାଇଟ୍ ଫିଟିଂ କଲେ ତ ଆଉ ବହୁତ ବଢ଼ିଆ ଦିଶସି। ଦେଖୁନ୍, ଆଗ୍କେ ବହୁତ ବଢ଼ିଆ ଲାଗ୍ବା। ଏଇଟା ଗୁଟେ ପାଖୁଡ଼ା ହେଇଗଲା, ଗୁଟେ ପତ୍ରକେ ସେଟା ଫୋଲ୍ଡିଂ ଭଳିଆ ଡିଜାଇନ୍ ହେବା। ଏଟା ଗୁଟେ ପାଖୁଡ଼ା ତିଆରି କରାହଉଛେ। ଦେଖନ୍। ଦେଖନ୍, ଭିଡ଼ିଓ ଆଗ୍କେ ବହୁତ ବଢ଼ିଆ ଲାଗ୍ବା। ଏଟା ତିଆରି ହେଇଗଲା ପାଖୁଡ଼ା। ତାପରେ ମଝିରେ ଫେର୍ ଡିଜାଇନ୍ କରାଯିବା। ଡିଜାଇନ୍ କରି ସାରିଲା ପରେ ଆଗ୍କେ କଲର୍ ବି କରବାର୍ ଅଛେ। ଦେଖନ୍, ହେଥିର୍ ସ୍କିପ୍ ନାଇଁ କରନ୍। ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍, ସବସ୍କ୍ରାଇବ୍ କରନ୍ ଆଉ ବହୁତ ସେୟାର କରନ୍। ଏଟା ବ୍ରସ୍ ଦ୍ୱାରା ସେଟାକେ, ସେ ପାଖୁଡ଼ାକେ ଡିଜାଇନ୍ କରାହଉଛେ। ଦେଖନ୍। ଉପର ସାଇଡ୍ ହେଇଗଲା, ଆଉ ତଳ ସାଇଡ୍ ଅଛେ, 50% ହେଇଗଲା ନା। ନିଜେ ବି ତିଆରି କରବେ ଘରେ, ବହୁତ ବଢ଼ିଆ ହେବା। କାନ୍ଥି ମାନକେ ଲଗାବାର୍ ଲାଗି ବହୁତ ସୁନ୍ଦର ଦିଶସି। ଅନଲାଇନ୍ ମଗାଲେ 4000, 5000 ପଡ଼ିଯାଉଛେ ଗୁଟେ ଗୁଟେକେ। ବିନା ଖର୍ଚ୍ଚରେ ହେବା, ମ୍ୟାକ୍ସିମମ୍ 50-60 ଟଙ୍କା ଖର୍ଚ୍ଚ ହେବା। ବହୁତ ବଢ଼ିଆ ଦିଶବା। ଦେଖ, ରେଡ଼ି ହେଇଗଲା। ଏବେ କଲର୍ ହେବା, ଏଇଟା ଏକ୍ରିଲିକ୍ କଲର୍, ଗ୍ରୀନ୍ କଲର୍ କରାହେବା। ଦେଖନ୍। ବ୍ରସ୍ ଦ୍ୱାରା କଲର୍ କରାହଉଛି ବହୁତ ସୁନ୍ଦର କରି। ନିଜେ ବି କରିପାରବେ, ବହୁତ ଇଜି। ଏଟା ଗୁଟେ ଟ୍ରାଏଲ୍ ଲାଗି ଛୋଟ କରି ବନେଇଛେଁ। ଆଉ ନେକ୍ସଟ ଭିଡ଼ିଓରେ ଦେଖିବେ, ପୁରା ଏଇଟା କାର୍ଟୁନ୍ ପେଟିରେ ନି ବନେଇକରି ପୁରା ଡାଇରେକ୍ଟ ପୁରା କାନ୍ଥରେ ତିଆରି କରବି। ନେକ୍ସଟ ଭିଡ଼ିଓରେ ଦେଖାବି। ଏଟା ଜଷ୍ଟ ଖାଲି ଟ୍ରାଏଲ୍ ଲାଗି କରୁଛି। କାନ୍ଥରେ ଯେନ୍ଟା ବନାମି, ପୁରା ବହୁତ ବଡ଼ କରି ବନାମି। ଆଉ ବଡ଼ କରି ବନେଇକରି ସେଟା ପୁରା ଫିନିସିଂ ବି ବେଶୀ ଭଲ୍ କରି କରମି, କାରଣ ସେଟା ସବୁଦିନ ରହେବା। ଏଟା ଜଷ୍ଟ ଖାଲି ଟ୍ରାଏଲ୍ ଲାଗି କରୁଛେଁ। କାନ୍ଥରେ ଯେନ୍ଟା କରବା, ଏଇଟା ଫିନିସିଂ ହେବା, ଆଉ ଟିକେ ପଲିସ୍ ମାରବାର୍ ପଡ଼ବା, ବାଲି କାଗଜ ଟିକେ ମାରିକରି ଆଉ ଟିକେ ପଲିସ୍ ହେଲା ବେଲେ ଆର୍ ଟିକେ ସୁନ୍ଦର ଦିଶବା। ଦେଖନ୍, ଏଇଟା ବି ବହୁତ ବଢ଼ିଆ ଦିଶବା। ଗ୍ରୀନ୍ କଲର୍ କରାହଉଛି, ଏଇଟା ଏକ୍ରିଲିକ୍ କଲର୍। ଇଟା ବି କାନ୍ଥରେ ଯେନ୍ ଲାଗିଛେ, ଇଟା ବି କରିଛେଁ। ଆଗର୍ ଭିଡିଓରେ ଦେଖିଥିବେ, କାର୍ଟୁନ୍‌ରେ ଡିଜାଇନ୍ କରି କରି। ମୋର୍ ଫାର୍ଷ୍ଟ ଭିଡିଓ ସେଟା ଥିଲା, ବହୁତ ବଢ଼ିଆ କରି ବନେଇଥିଲି। ଦେଖୁନ୍, ପୁରା ରେଡ଼ି ହେଇଗଲା, କାନ୍ଥିରେ ଲାଗିଗଲା, ବହୁତ ସୁନ୍ଦର ଦିଶୁଛେ। ରାତିରେ ପୁରା ଲାଇଟ୍ ପଡ଼ିବ ଆଉ ବଢ଼ିଆ ଦିଶବା। ସବସ୍କ୍ରାଇବ୍ କରିଦିଅ।